ଦୁକାନକେ ଆଇଛୁଁ ଆଜକା। ଇଟା ହେ ସର୍ଫ ଏକ୍ସେଲ ଦୁଇଟା ନେମୁ ତ, ବାବୁର ସାର୍ଟ ପ୍ୟାଣ୍ଟ ସଫା କରବାର ଅଛି। ଆସ ଟିଙ୍କୁ ବାବୁ ଦେଇ, ଆସ। ଶାଢ଼ୀ ପିନ୍ଧବା ଯେ। କିଛି ନି ହେବୁ। କାଁ ଥଣ୍ଡା ହେଇଯାଇଛେ? ଏ ସର୍ଫ ଏକ୍ସେଲ ଦୁଇଟା ଦିଅ। ଦୁଇଟା? ହଏ, ହଏ। କଚା ଅଭିଯାନଟେ ଅଛେ, ଛୁଟି ବି, ଆର୍ ଭାରତ ବନ୍ଦ ବଏଲେ ତ ରନ୍ଧା ବଢ଼ା କରବେ ନ ହେମାନେ। ଆରୁ ଆମେ କପଡ଼ା ଲତା କଚାରେ ରହୁଁ। ଆଜ୍ଞା ଫିର୍ ମକରଲା ଜାଲ ଜୁଲା ଟିକେ ଝାରି ଦେଲେ ନ ଯାଏଁ ତାଏଁ କରି ସବୁଆଡ଼ୁ। ମତେ ରନ୍ଧା ଘର ସଫା କଲେ ପୁରା ଦିନଟେ ଲାଗ୍ବା। ସବୁ ସଫା କରି କରି ଫିର୍ ଡବା ମାନକୁ ଫିର୍ ଧୁଇ ଧୁଆ କରି ରଖଲା ବେଲକେ ପୁରା ଦିନଟେ। ସର୍ଫ ଏକ୍ସେଲ ପାକଟେ ଫାଡ଼ି ଦେଲେ କାଣା ହେସି କି? ଛୋଟ ପ୍ୟାକେଟ ପାକଟେ ଫାଡ଼ି ଦେଲ ଆର୍ ସବୁ କପଡ଼ା ଜାଁକି ଦେଲ। ହେଥିର୍ ଲାଗି ଇଟା ସୁବିଧା ଭାବସି ଆର୍ ଆନି ଯାଇଥିଲି ଦୁଇଟା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର ଗୁଟେ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଚାଲୁନ୍ ଆଜିର ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କର ଆଶୀର୍ବାଦରୁ ଭଲସେ ଥିବେ। ଆମେ ବି ଭଲସେ ଅଛୁଁ। ଆଜି ହେଇଗଲାନ ତାରିଖ 21 ତାରିଖ, ଆରୁ ଟାଇମ୍ ହେଇଗଲାନ 8 ବାଜିଗଲାନ ହେଟା। ଆଉ ନିନିର ସ୍କୁଲ ନାଇଁ ବଏଲେ ଆଜ୍ଞା ମାନଙ୍କର ବି ସ୍କୁଲ ଛୁଟି ବଏଲେ ଟିକେ ସୁସ୍ତା ହେବାକେ ପଡୁଛେ। ଆର୍ ବୁଧବାର ଆଜି, ଆଜି ଆମର ଇନର ବଜାର, ଫିର୍ ବଜାର ବସିଛେ କି କେନ୍ତା ଯେ ବୋଲୁଛନ୍ ଆଜ୍ଞା। ହେଟା ମୁଇଁ ଇଟା ମୋର୍ ଚାଲିଛେ କପଡ଼ା ଲତା କଚା ଅଭିଯାନ ଟିକେ। ଆରୁ ହେଟା ତ ଖରା ବି କରୁଛେ କି ନି, ହେଥିର୍ ଲାଗି ବାବୁରନୁ ଷ୍ଟାର୍ଟ କରସି ବଏଲି। ବାବୁରଟା ଯେତେ ଗଦା ହେଇଥିଲା କପଡ଼ା ଲତା, ତାରଟା ସବୁ ଯେତେ ଫିକବାରଟା ଫିକମା, ରଖବାରଟା ରଖମା ସବୁ ହେଟା। ଆରୁ ବାବୁରନୁ ଷ୍ଟାର୍ଟ କରସି ବୋଲୁଛେଁ। ହେଟା ଆଜ୍ଞା ହେଟା ମକରଲା ଜାଲ ଜୁଲା ଟିକେ ସବୁଆଡ଼େ ଝାରି ଝୁରା ଦେଲେନ ଫିର୍। ମୁଇଁ ତ ପାରେନି ହେତ୍କି ଉପରକେ ପହଞ୍ଚେଇ ପାରସି, ହେଲେ କାଏଁ ଏଟା ମୋର୍ ମା ଫିର୍ ବ୍ରଶ୍ ନି କରିଥିତେ। ଛୁଟି ବଏଲେ ସଭେ ଟିକେ ସୁସ୍ତା। ହେଟା ଆମେ ଆମର୍ ପାଖର୍ ଦୁକାନକେ ଯାଇଥିନୁ, ସର୍ଫ ଏକ୍ସେଲ ଯୁଡ଼େ ଆନଲୁ। ଏଛେନ୍ କପଡ଼ା କାଚବାରେ ମାତମା। ଆର୍ ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। କାଣା କାଣା କର୍ମା ଯେ ଦେଖମା ଚାଲୁନ୍। ନାନୀ ହେଟା ଫିର୍ ସେ ରନ୍ଧା ଘରକେ ମାଏଟ୍ ଲିପୁଛନ୍, ଟିକେ ଛିଟକି ଥିଲେ, କାଲିଠାନୁ ଛିଟକି ଥିଲେ। ଆରୁ ହେଟା ଆମର୍ ଚାଲିଛେ ରନ୍ଧା ବଢ଼ା ବି। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଗଲାନ ଏଟା ତୁନ୍ ଶାଗ୍ ସବୁ, ଝୁନଗା, ଜହନି, ପାତଲଘଣ୍ଟା, କାକଣା ଜି ସବୁ। ଆର୍ ନାନୀ ଫିର୍ ଇଆଡ଼େ ଏଟା ମାଏଟ୍ ଲିପୁଥିଲେ ଫାଲେ, କେନ୍ତା ବଢ଼ିଆ କରି ଲିପି ଦେଇଛନ୍, ଚକଚକି ଯାଇଛେ। କାଥି କୁଥାନୁ ସବୁ। ନୂଆଖାଇର କାମ୍ ଷ୍ଟାର୍ଟ ହେଇଗଲା ଏଇଜିନୁ। ଶସ୍ତା ହେଲା ତୁନ୍ ଶାଗ୍ କି ମହଙ୍ଗା ଯେ ପୁରା ବୋହି ଆନିଛନ୍ ନା ପାରିକି। ତାହାକୁ ଯେନ୍ଟା ଭଲ୍ ଲାଗଲା ଯେତେ ପଡୁ, ଫରକ୍ ନାଇଁନ। ଇଟା ଫିର୍ ଆଜ୍ଞା ପଲେଇ ଆସ୍ଲେନ ବଜାରନୁ, କେତେ ସାରା ତୁନ୍ ଶାଗ୍ ଧରି ଆସିଛନ୍। ଆର୍ ପାତଲଘଣ୍ଟା ଅଛେ ଫ୍ରିଜ୍ ନେ, 1.5 କେଜି ଯା ହେବା, ହେଥିର୍ ଲାଗି ପାତଲଘଣ୍ଟା ନି ଆନବ ବୋଲିଥିନି ମୁଇଁ। ଆର୍ କଞ୍ଚା ମିର୍ଚା ବି ଅଛେ। ଆରୁ ଯେ ହେଟା ତ ଦାଦା ଫିର୍ ଆନଲେନ, ଇଏ ଫିର୍ ଆନିଛନ୍ ଇଟା। ଆମର୍ ଆଜ୍ଞା ତ ତାକର୍ ପସନ୍ଦରେ ଆନବେ କିନି, ବେଲେ ହେଟା ତାହାକୁ ଯେନ୍ଟା ଭଲ୍ ଲାଗ୍ବା, ଯେତେ ଟଙ୍କା ପଡୁ ସେତେ ଟଙ୍କା ସେ ଘିନି ଆନବେ। ଆରୁ ହେଟା ମସଲା ମୁସଲି ଆନବ ବେଲେ ନାଇଁ ବୋଲସନ୍। ଆଲୁ ବି ତାହାକୁ ଭଲ୍ ନି ଲାଗେ ଯେ ଆଲୁ ବି ନି ଆନନ୍ ଆଜ୍ଞା, ଦେଖୁନ୍। ଆଗୋ ମା, କେତେ ବେଲ୍ ହେଲା ରେ ଆଜକା? 1 ବାଜିକରି 40 ମିନିଟ୍ ବେଲେ 2 ପାଖାପାଖି ହେଇଗଲାନ। ଛୁଟି ଦିନେ ହେତ୍କେ ନୂଆଖାଇର୍ କାମ୍ ହେବା କିନି, ବେଲେ ହେନ୍ତା 1 2, 1 2 ବାଜବା। ଆରୁ ତ ଆମର୍ ଇଟା ହେଇଛେ ଭେଣ୍ଡି ପାତଲଘଣ୍ଟା କଲରା ଭଜା, ଜହନି ଭଜା, କାକେର୍। ଭେଣ୍ଡି ପାତଲଘଣ୍ଟା କଲରା ଭଜା, କାକେର୍। ଗାଜର ଗୁଜରା ବି ସବୁ ଅନା ହେଇଛେ ଯେ କିଏ ଖାଉଛେ ବୁଆ, ସାଧା ଭୋକ୍ କଲା ବେଲେ। ନିନି ହେଟା ମାଛ୍ ଅଣ୍ଡା ଥିଲା ଯେ ଖାଇଦେଲା, ପଲେଇଗଲାନ। ବାବୁ ଖାଇସାରଲାନ ଆଜକା ଆଘୋ। ମାନେ ଆନିଛନ୍ କରମଙ୍ଗା ତିନିଟା କେନୁ, ଯେଟାକି ବନେଇଦେମି, ପାଗ ବନେଇଦେମି, ଖାଏମା ସଭେ ପିସି ପିସି। ଆର୍ ସକାଲେ ଖାଇଲୁ, ବାକି ନି ଦେଖେନୁ, ବହୁତ ଭଲ୍ ଲାଗଲା। ବହୁତ ଫଲିଛେ କେନେ ପିଲେ? ଟିକେ ପଡୁ, କିଏ ପଡୁଛି? ହେତେ ଦେଖ। ନୁନ୍ କମ ଆର୍ ମିର୍ଚା ଜହ। କଲୁ? ଏଇଟା ହଉ ତ, ହଉ। ଦେଖିକରି ତ ଲାହାରି ପିଲେ। ବଢ଼ିଆ। କେନ୍ତା କରସନ୍ ବଢ଼ିଆ ବୋ? ଦେଖ, ଏନ୍ତା ଏନ୍ତା କରବ। ହେଲା। ଦେଖ, ଇଟା ବନା ହେଇଛେ। ଖାଇ ଦେଖ ପିସେ ପିସେ, ଭଲ୍ ଲାଗଲେ ଫିର୍ ଏକା ଖାଇବ ପିସେ ପିସେ। ସବକୁ ପିସେ ପିସେ ବାଣ୍ଟି ଦିଅ। ହା କରୁଛି ଟିକେ ଟିକେ। କାଁ ହେଲା? ତୋର୍ ବାପାକେ ନେଇ ଦେଇଥିଲୁ ଯେ? ଧୁରିଆ ନୁ ଗନି ଆର୍ ବାପା ଖାଇବା ବେଲେ, ନାଇଁ ନାଇଁ ବେଲେ ଆର୍ ପାକେ ଟିକେ ନାଇଁ କରି, ହଁ ହଁ, ଖାଇମି ଖାଇମି ଫୁଡ଼େ ବେଲେ ଆରୁ ଖାଇଲେ ଫୁଡ଼େ। ହଁ ହଁ। ବେଲେ ନି ଖାଏଁ ବୋଲୁଥିଲେ ବି ଆରୁ ଖାଇମି ବୋଇଲେ ନାଇଁ। ବଢ଼ିଆ ଲାଗୁଛେ ନୁନ୍ ମିର୍ଚା ସାନି ଚିଟକି ଦେଇକି ଖାବା। ୱାଓ! ଏଟା ଝୁନଗାଟେ, ଆମର୍ ଝୁନଗା ଦାଏଲ୍ ଆର୍ ଝୁନଗା ଭଜା ହଉଛେ କିନି। ହେଥିଲାଗି ଝୁନଗା ବାଛଲା ବେଲେ। କଞ୍ଚା ଝୁନଗା ମତେ ବହୁତ ଭଲ୍ ଲାଗ୍ସି।